ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲସେ ଅଛେଁ। ଇଟା ଆମେ ସକାଲୁ ସକାଲୁ ବାହାରି ଗଲୁନ, ଇଟା ଏକ୍ଜାମ୍ ଦେଇ, LTR exam ଥିଲା। ଇନୁ ବି ଦେଖୁନ୍, ଇଟା ସେଣ୍ଟର ମାନେ ପଡ଼ିଛେ। ଇଟା ଯାଉଛୁଁ, ଖାଇ ପିଇ କରି ଯାଉଛୁଁ। ଇଟା ବାପା ମା ଅଧା ବାଟେ ଖାଇଦେଲେ ଆଉ ସାଡ଼କେ ପଲାଲେ, ଆଉ ଆମେ ଇଟା ଦୁଇ ଜଣ ଯାଉଛୁଁ ସେଣ୍ଟରକେ। ଆଉ ମୋରଟା କେନୁ ସେଣ୍ଟର ପଡ଼ିଛେ, ଚାଲୁନ୍ ଆଗକେ ମୋର୍ ଭିଡ଼ିଓ ଲାଷ୍ଟ ତକ୍ ଦେଖବେ, ମୁଇଁ ସବୁ ଦେଖାମି। ଇଟା ଫାଇନାଲି ଆମେ ପହଞ୍ଚି ଗଲୁନ ବରମୁଣ୍ଡାରେ। ଭୁବନେଶ୍ୱରରେ ତ ଯେତେ ବି ସ୍କୁଲ ଅଛେ, ସବୁ ସ୍କୁଲରେ ସେଣ୍ଟର ମାନେ ପଡ଼ିଛେ LTR ଏକ୍ଜାମର। ବେଲେ ଇଟା ଆମେ ପହଞ୍ଚି ଗଲୁନ ଆମର୍ ଯେନ ପଡ଼ିଥିଲା ସେଣ୍ଟର। ଇଟା ଦେଖୁନ୍, ପଲେଇ ଆସ୍ଲେନ ଷ୍ଟୁଡେଣ୍ଟ ମାନେ, ସମସ୍ତେ ଆସିକରି ଇଟା ପଢ଼ାପଢ଼ି କରୁଛନ୍। ଇଟା ମୁଇଁ ଯାଉଛେଁ ମୋର୍ ନମ୍ବର ଖୋଜବାର୍କେ, ମୋର୍ ହଲ୍ ଟିକେଟ୍ ନମ୍ବର ଖୋଜବାର୍କେ, ମୁଇଁ କେନ୍ ରୁମରେ ପଡ଼ିଛେଁ, କାଣା ସବୁ ଇଟା ମୁଇଁ ଖୋଜ୍ମି ଇହାଦେ। ଦେଖୁନ୍, ଇଟା ସମସ୍ତେ ପଢ଼ୁଛନ୍ ବାଟେ। ଆଉ ଇଟା ଦେଖୁନ୍, ମୁଇଁ ଯାଉଛେଁ। ଆଉ ସବୁ ନାଇଁ ଯାଇଥେଁ ତାଲି, କାଏଁ ହେଲେ ବେଲେ ଆଉ 15 ମିନିଟ୍ ଥିଲା ତାଲି। ଇଟା ମୁଇଁ ଯାଉଛେଁ ଭିତରକେ। ଆଉ ମୁଇଁ ଇଟା ଭିତରକେ ଯାଇ ସାରିଥିଲି ନ, ଆଉ ଇଟା ଆଜ୍ଞାଙ୍କୁ ଟିକେ କହେଲି, ଇଟା ଭିଡ଼ିଓ ଟିକେ କରିଦେଇଥିବ, କେନୁ ସେଣ୍ଟର ପଡ଼ିଛି କହେଲି। ଦେଖଲେ ତ ଆପଣମାନେ କେନୁ ମୋର୍ ସେଣ୍ଟର ପଡ଼ିଥିଲା, ଏଇ ବରମୁଣ୍ଡାରେ ପଡ଼ିଥିଲା। ଆଉ ଇଟା ଦେଖୁନ୍, ପୁରା ବହୁତ ବଡ଼୍ ଫିଲ୍ଡଟେ ଅଛେ, ଭଲ୍ ଲାଗୁଥିଲା ସ୍କୁଲ, ବଢ଼ିଆ ବନା ହେଇଛେ। ଆଉ କି ବହୁତ ଖରା ହେଇଛେ ବେଲେ ଦେଖୁନ୍, ଇଟା ଲୋକମାନେ କେନ୍ତା ଗଛ୍ ସାଇଡ୍ ସାଇଡ୍ରେ ଇଟା ସମସ୍ତେ ଠିଆ ଉଠିଛନ୍। ଫାଇନାଲି ଇଟା ମୋର୍ ଏକ୍ଜାମଟା ସରିଗଲାନ। ଆଉ ମୁଇଁ ଆଜ୍ଞାଙ୍କୁ କହିଥିଲି ଯେ ସେ ଗଛ୍ ଆଡ଼େ ଥିବ ବୋଲିକରି, ଦେଖଲା ବେଲକେ ଇ ମୋହର୍ ଗଛ୍ ଆଡ଼କେ ପଲେଇଥିଲେ। ମୁଇଁ ଖୋଜି ଖୋଜି ପୁରା ଅଥା ହେଇଯାଇଥିଲି ନ। ଦେଖୁନ୍, ପୁରା କେନ୍ତା ସେ ଆଡ଼କେ ପଲେଇ ଯାଇଛେଁ, ଆର୍ ସେନୁ ପୁରା ଚାଲି ଚାଲି କରି ଆଉଛେଁ ପୁରା। ଇଆଡ଼େ ତ ଦେଖୁନ୍, ସମସ୍ତଙ୍କର୍ ମୁହେଁ, କାହାର୍ ମୁହେଁ ହସ ତ କାହାର୍ ମୁହେଁ କାନ୍ଦ, ଯାହାରଟା ଯେନ୍ତା ହେଇପାରିଲା ଏକ୍ଜାମଟା। ସମସ୍ତେ ତ ଆଶା ନେଇକରି ଏକା ଆସିଛୁଁ ଇନକେ, ହେଲେ କାଁ କର୍ମା। ଦେଖୁନ୍, ଆମେ ଇଟା ଆସ୍ଲା ବେଲକେ ବାଟେ ଏରୋପ୍ଲେନ୍ ଦେଖଲୁ ଇଟା, ବେଲେ ମୁଇଁ ଭିଡ଼ିଓଟେ କରିଦେସି ଭାବଲି, ଆଉ ଭଲ୍ ଲାଗଲା। ଗରମ ଲାଗୁଥିଲା ପରେ ଏରୋପ୍ଲେନ୍ଟା ଗଲା ଯେ ପୁରା ପବନଟା ବହୁତ ମାରଲା, ପୁରା ତଲେ ଯାଉଥିଲା ବହୁତ, ବେଲେ ବହୁତ ଭଲ୍ ଲାଗଲା। ଆଉ ଫାଇନାଲି ଇଟା ଆମର୍ ଏକ୍ଜାମ୍ ସରିଗଲା ଫ୍ରେଣ୍ଡସ୍। ଦେଖୁନ୍, ଆମେ ପଲେଇ ଆସ୍ଲୁନ ଆମର୍ ଲଜ୍କେ। ଇଟା ଦେଖୁନ୍, ଆମେ ଇନୁ ରହୁଛୁଁ। ଦେଖୁନ୍, ଆଗାଡ଼ି କେତେ ବଢ଼ିଆ ପୁରା ସଜେଇଛନ୍ ଇଟା। ଭୁବନେଶ୍ୱରରେ ଯେତେ ଖରା ଯେ ନାଇଁ କହୁନ, ଦେଖୁନ୍, ବହୁତ ଖରା ଇଟା ହଉଛେ। ଦେଖୁନ୍, ଭିତରେ ଭଲ୍ ଲାଗୁଛେ, ବାହାରେ ଯେନ୍ତା ଖରା ହଉଛେ ଯେ ଆମେ ତ ଭାତ୍ ବାହାରେ ନାଇଁ ଖାଇ, ଆମେ ଭିତରକେ ପାର୍ସଲ୍ ଏକା ଆନି ପକେଇଥିଲୁ। ଦେଖୁନ୍, ଇଟା ଆମର୍ ଗଣପତି ମହାରାଜ। ଦେଖୁନ୍, ଇଟା କେତେ ଭଲ୍ ଭଲ୍ ଜିନିଷ୍ ମାନେ ପୁରା ରଖିଛନ୍। ଇଟା ଦେଖୁନ୍, କାଣା ପିଇ ବି ପାରବେ, ସବୁ ଇଟା ଅଛେ। ଇଟା ଇନକେ ହିଁ ଆସବେ, ବହୁତ ବଢ଼ିଆ ହୋଟେଲ ଏ। ଦେଖୁନ୍, ଇଟା ଆମେ ଯେନ୍ କ୍ୱାର୍ଟର ନେ ରହୁଛୁଁ, ସେନକେ ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ। ବହୁତ ବଢ଼ିଆ ହୋଟେଲ ଏ। ମତେ ତ ବହୁତ ଭଲ୍ ଲାଗଲା। ଆପଣମାନେ ଆସଲେ ଭୁବନେଶ୍ୱରରେ ଇନେ ହିଁ ରହେବେ। ଯଦି ଆପଣମାନଙ୍କୁ ବି ଭଲ୍ ଲାଗବା ବେଲେ କମେଣ୍ଟ କରବେ। ଦେଖୁନ୍, ଇଟା ଆମେ ଯେନ ରହେସୁଁ, ତାର୍ ପଛଆଡ଼େ ଇଟା ଦେଖୁନ୍, କେତେ ଗଛ୍ ମାନେ ଲଗା ହେଇଛେ। ଦେଖୁନ୍ ଇଟା। ଇଟା ଦେଖୁନ୍, କାଗଜି ଫୁଲ୍ ବି ହେଆଡ଼େ ଅଛେ। ଦେଖୁନ୍ ଇଟା। ବୁଲବାର୍ ଲାଗି ଭଲ୍ ଲାଗୁଛେ ଇ ସାଇଡ୍ରେ, ଟିକେ ଜାଗା ଟିକେ ମାନେ ସ୍ପେସ୍ ଟିକେ ଖାଲି ଅଛେ ଯେ ଭଲ୍ ଲାଗୁଛେ। ଦେଖୁନ୍ ଇଟା। ଏକ୍ଜାମ୍ ସରିଗଲା ଫାଇନାଲି, ବହୁତ ଭଲ୍ ଲାଗୁଛେ, ବହୁତ ଖୁସି ଲାଗୁଛେ। ସରିଗଲା ଯେ ଟେନସନ୍ଟେ ମୁଡୁ ଗଲା। ସେ ରିଜଲ୍ଟ ଆସ୍ଲା ବେଲକେ ଦେଖମା ନ କାଣା ହେବା ଯେ। ଏ ଯେ ଦେଖୁନ୍, ଇଟା ମୁନଗା, ଦେଖୁନ୍, ମୁନଗା ଗଛ୍, ମୁନଗା ବି ଫଲିଛେ ବହୁତେ। ହେ ଘର୍ ବି ଦେଖୁନ୍, କେତେ ବଢ଼ିଆ ସଜେଇଛନ୍ ପୁରା। ବହୁତ ଖରା, ବାହାରେ ବିଲକୁଲ ରହି ବି ନାଇଁ ହେବାର୍। ଇଆଡ଼େ ବି ଦେଖୁନ୍ ଫ୍ରେଣ୍ଡସ୍, ବହୁତ ବଢ଼ିଆ ବଢ଼ିଆ ଫୁଲ୍ ଗଛ୍ ମାନେ ଜଗା ହେଇଛେ, ସବୁ ପ୍ରକାରର ପୁରା ଫୁଲ୍ ଗଛ୍ ମାନେ ଜଗା ହେଇଛେ ଇଟା। ଭଲ୍ ଲାଗୁଛେ, ମତେ ତ ଏଇ ଜାଗାଟା ବହୁତ ଭଲ୍ ଲାଗୁଛେ। ମୁଇଁ ଦେଖେଇଛେ ଭିଡ଼ିଓରେ ହୋଟେଲର ନାଁ, ଆପଣମାନେ ପଢ଼ବେ। ଆଉ ସେ ହୋଟେଲ କେନ୍ତା ଲାଗୁଛେ ଯେ ଆପଣମାନେ ମତେ କମେଣ୍ଟରେ ସିଓର ଜଣାବେ। ଆଉ ଭୁବନେଶ୍ୱର ଯଦି ଆସବେ ବେଲେ ଇ ହୋଟେଲରେ ରହେବେ, ବହୁତ ବଢ଼ିଆ, ମାନେ ସବୁ କିଛି। ଦେଖୁନ୍ ଫ୍ରେଣ୍ଡସ୍, ଇଟା ପୁରା ଦୁଇଟା ସୋଫା ପଡ଼ିଛେ ପହେଲା ପହେଲା। ଦେଖୁନ୍, ଝରକା ବି ଅଛେ, ଝରକାରେ ଏରୋପ୍ଲେନ୍ ଯାଉଛେ, ପୁରା ଦିଶୁଛେ। ଦେଖୁନ୍, ଆପଣମାନଙ୍କୁ ଦିଶୁଛେ କି ନି ଯେ, ବାହାରକେ ଦେଖବାର୍ ଲାଗି ବହୁତ ଭଲ୍ ଲାଗୁଛେ। ଇଟା ଦେଖୁନ୍, ଟିପଏଟେ ବି ଦିଆ ହେଇଛେ, ପାନି ବୋଟଲ ମାନେ ବି ଅଛେ। ଇଟା ଆମରଟା ଏ, ଇଟା ଖାଲି ଦୁଇଟା ଇନରଟା ଏ। ଆଉ ଇଟା ଦେଖୁନ୍, କାଣା କାଣା ଖାଇବେ ଯେ ବି ଇଟା ସବୁ ଇନୁ ଲେଖା ହେଇଛେ। ଇଟା Indian non veg, breakfast, Indian veg ସବୁ ଇଟା ଲେଖା ହେଇଛେ, ବହୁତ ଟଙ୍କା ବାକି। ଆଉ ଇଟା ଦେଖୁନ୍। ଦେଖୁନ୍ କେତେ ଭଲ୍ ଲାଗୁଛେ ଇନୁ। ମତେ ତ ବହୁତ ଭଲ୍ ଲାଗୁଛେ କ୍ୱାର୍ଟର। ବାହାରକେ ପୁରା ବାହାରଲେ ଭଲ୍ ନାଇଁ ଲାଗବାର୍, ଦେଖୁନ୍ କେନ୍ତା ଲାଗୁଛେ। ଆଉ ଇଟା ଦେଖୁନ୍, ଟିଭି ବି ଇନୁ ଦିଆ ହେଇଛେ ଗୁଟେ। ଇଟା ବାପା ଦେଖୁଛନ୍ ଇଟା ଜଗନ୍ନାଥ ମହାପ୍ରଭୁକେ। ବାପା ଖାଲି ଏନ୍ତା ଜିନିଷ୍ ମାନେ ଦେଖସନ୍, ଭକ୍ତିଆଟେ ଆନ୍ ବାପା। ଆଉ ଇଟା ଦେଖୁନ୍, କବଟ୍ ବି ଦିଆ ହେଇଛେ ରଖବାର୍ ଲାଗି। ଆମେ ଦିନେକର୍ ପ୍ରୋଗ୍ରାମରେ ଆସିଥିଲୁ ବୋଲିକରି କିଛି ହେତ୍କି ସାମାନ ନାଇଁ ଆନି, ଆର୍ ହେତି ନାଇଁ ରଖି ଫ୍ରେଣ୍ଡସ୍। ବାକି ଆପଣମାନେ ତ ପ୍ରୋଗ୍ରାମ ବହୁତ ବହୁତ ଦିନଟା ଧରିକରି ହିଁ ଆସବେ, ଆପଣମାନେ ଆନବେ ବହୁତ ସାମାନ, ଆମେ ତ ନାଇଁ ଆନି କିଛି। ଏଟା ଗୁଟେ ଦିନ ଏକ୍ଜାମ ଥିଲା, କାଏଁ ହେଲି ବେଲେ ଖରା ମାସ ଲାଗି ଏସି କ୍ୱାର୍ଟର ନେବାର୍କେ ବାଧ୍ୟ ହେ। ବହୁତ ଭଲ୍ ଲାଗଲା, ଦେଖୁନ୍। ଇଟା ଦେଖୁନ୍, ଲାଟ୍ରିନ୍ ବାଥରୁମ୍ ବି ଇଟା ଦେଇଛେ। ଇଟା ଦେଖୁନ୍, ଉପରକେ ଯିବାର୍ ଲାଗି ଉପରେ ବି ଦେଇଛେ, ତଲେ ବି ଗୁଟେ ବେଡ୍ ଦେଇଛେ, ଆଉ ଉପରେ ବି ଦେଇଛେ। ଇଟା ତଲେ ପୁରା ଗରମ ହେସି ଯେ ଇଟା ତଲେ ବି ଶୁଛନ୍। ଏ ଦେଖୁନ୍, ଭଲ୍ ଲାଗଲେ କମେଣ୍ଟ ସିଓର କରବେ, ଆଉ ମୋର୍ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖିବେ, ଆଉ ସବସ୍କ୍ରାଇବ୍, ଲାଇକ୍ ଆଉ ସେୟାର ଟେ କରିଦେବେ ଫ୍ରେଣ୍ଡସ୍। ଆଗକେ ମୋର୍ ଭିଡ଼ିଓ ସବୁବେଲେ ଦେଖୁଥିବେ, ମୁଇଁ ସବୁ କିଛି ଇନଫରମେସନ୍ ଦେମି ଆପଣମାନଙ୍କୁ। ଫାଇନାଲି ଇଟା ଭୁବନେଶ୍ୱରର କାମ ସବୁ ସରଲା। ସବୁ ଭୁବନେଶ୍ୱରର କାମ ସରଲା। ବାପା, ସରଲା କି କେନ୍ତା କି ଅଧା ଅଛେ ତେନ୍? ସରିଗଲା। ସରିଗଲା? ହଁ। ଇହାଦେ ଆମେ ଟ୍ରେନ୍ ଷ୍ଟେସନ୍‌କେ ଯିବାର୍ ପଡ଼ବା। କେନ୍କେ ଯିମା? Train station. Train ଷ୍ଟେସନ୍‌କେ ଯିମା। ଭୁବନେଶ୍ୱରନୁ ଟ୍ରେନ୍ ଷ୍ଟେସନ୍। ଟ୍ରେନ୍ ଷ୍ଟେସନ୍ ଯାଇକରି ଆମେ ସମ୍ବଲପୁର ବସବାର୍ ପଡ଼ବା। ସମ୍ବଲପୁର। ସମ୍ବଲପୁର ଉପରେ ଗାଡ଼ିରେ ଘରକେ ଯିବାର୍। ଦେଖୁନ୍ ଫ୍ରେଣ୍ଡସ୍, ବାପା କାଣା କାଣା କହୁଛନ୍। ଏଟା ବାପା ତ କହିଦେଲେ ନ, ହେଡ଼କେ ନାଇଁ ଯା ଗୋ। ଓ ଭାଇ, ମୋର୍ ମା ହେଡ଼କେ ପଲଉଛି ଫ୍ରେଣ୍ଡସ୍, ମୁଇଁ ବାଟ ଭୁଲି କରି ପଲଉଛି କେଁ ବୋଲଛେ। ଏ ବାପା କାଣା କାଣା କହେବେ। ହଁ, ଇଟା ବାପା ପୁରା ରେଡ଼ି ହେଇଗଲେନ, ବାଟେ ଇଟା ଅଛୁଁ। ଆଉ ଆମର୍ ରାଧିକା ରିସର୍ଚ୍ଚକେ ବହୁତ ଆମେ ମିସ୍ କରମୁ। ବାକି କାଁ କରବେ ଫ୍ରେଣ୍ଡସ୍, ଇଟା ବାହାରି ନାଇଁ ହେବାର୍। ଏବେ ବାଜିଛେ 4, 4 ବଜେ। ଏତେ ଖରା, ଏତେ ଖରା, ବହୁତ ଖରା ହଉଛେ। ହଁ, ଭୁବନେଶ୍ୱରରେ ବେଶୀ ଖରା। ଭୁବନେଶ୍ୱରରେ ଖରା ହେଲେ ତ ଛୁଟି ହେବା ନାଇଁ, ବେଲେ ଇନୁ ବହୁତ ଖରା ହଉଛେ, ସେଥିର୍ଲାଗି ଆମର୍ ଆଡ଼େ ବର୍ଷା ହେଲେ ବି ଚଲବା। ନିଆଁ ଭଳିଆ ଲାଗୁଛେ। ପୁରା ନିଆଁ, ପୁରା ନିଆଁରେ ପୁରା ଠିଆ ହେଇକରି ରହେଲା ଭଳିଆ ଲାଗୁଛେ ଫ୍ରେଣ୍ଡସ୍। ଦେଖୁନ୍, ବହୁତ ଖରା, ଦେଖେଇ ବି ଦଉଛେଁ। ଦେଖୁନ୍, 4 ବାଜିଛେ, 4, 4:30 ବି ହେଇଯିବା। ବହୁତ ଖରା। କାଣା କାଣା କହୁଛନ୍ କେଁ? ନି ଛାଡ଼ବାର୍ ତାଲି ଇଟା। ପଇସା। ଇଟା ଆମେ ପଇସା ନି ଦେବାର୍ ତାଲି। ଆଡଭାନ୍ସ ବୁକ୍ କରା ହେଇଥିଲା, ବାକି ପଇସା ନି ଦେବାର୍ ତାଲି ବୋଇଲେ ଆମେ ନାଇଁ ଯିବାର୍ ତାଲି, ଯିମୁ ବୋଲିଥିଲୁ ଇହାଦେ। କିଛି ନାଇଁ, ଟିକେ ଅଟକି ଦେମା। ଦେଖୁନ୍, ମତେ ଜାଗାଟା ନା ବହୁତ ଭଲ୍ ଲାଗୁଛେ। ଫାଇନାଲି ଆମେ ଆମର୍ ଟ୍ରେନ୍‌ରେ ବସି ସାରଲୁନ, ଇଟା ଆମେ ଷ୍ଟେସନ୍‌କେ ଯାଉଛୁଁ। ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବେ। ବାଏ।